ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ଜୁହାର। Welcome to my another vlog. ଆଉ ଆପଣମାନକେ ସମସ୍ତଙ୍କୁ ମୁଇଁ ଦେଖାମି, ଆଜି ମୋର୍ ମାମୁର ପୁଅ ଆସିଥିଲା, ତ ତାହାକେ ଆମେ ବୁଲେଇବାକେ ନଉଛୁଁ। ତ ଦେଖନ୍, ଆମେ ଫାଇନାଲି ରେଡି ହେଇଯାଇଛୁଁ। ଆଉ ଏଇଟା ଦେଖନ୍, ଜେକେପୁରର ରଥ ଆଉ ପ୍ରଭୁ ଶ୍ରୀ ଜଗନ୍ନାଥଙ୍କୁ ଇନେ ରଖା ହେଇଛି। ଆଉ ଆମେ ଫାଇନାଲି ଏଇଟା ପହଞ୍ଚି ଯାଇଥିନୁ ଜେକେପୁର। ଆଉ ଏଇଟା ଥିଲା ଜେକେପୁରର ମନ୍ଦିର, ରାଧାକୃଷ୍ଣ ମନ୍ଦିର। ଆଉ ଯେନ୍ଟା କି ଛୋଟ୍ ଅଛେ, ପ୍ଲସ୍ ହେଲେ ବି ବହୁତ ଭଲ୍ ଲାଗ୍ସି, ବହୁତ ଭଲ୍ ପୂଜା ହେସି। ତ ମୁଇଁ ଆପଣମାନକେ ଦେଖାମି, ଦେଖନ୍, ଇଟା ଥିଲା ଜେକେପୁରର ମାର୍କେଟିଂ ଏରିଆ। ଆଉ ମାର୍କେଟିଂ ଏରିଆ ବହୁତ ଭଲ୍ ଲାଗ୍ସି, ଆଉ ସବୁ ଜିନିଷ୍ ଆଭେଲେବଲ୍ ଥିସି, ଆଉ ଭଲ୍ ବି ଲାଗ୍ସି। ଇଭିନିଂ ଟାଇମ୍ରେ ବୁଲି ଆସବାକେ ବହୁତ ଭଲ୍ ଲାଗ୍ସି। ତ ଚାଲନ୍, ଆପଣମାନକେ ମୁଇଁ ଆଜି ଦେଖାମି ମା ମାଝି ଓରିଆଣୀ ଟେମ୍ପଲ୍, ପ୍ଲସ୍ ସେମାନଙ୍କର କିଛି ଜିନିଷ୍ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ମୋର୍ ଭିଡିଓରେ ବନେଇ ରହନ୍। ଆଉ ଭିଡିଓ ଯଦି ଭଲ୍ ଲାଗଲେ like, subscribe, share and comment କରବାଟା ନାଇଁ ଭୁଲବେ। ଦେଖନ୍, ଆଉ ଏଇଟା ଥିଲା MGT, ମା ମାଝି ଗୌରୀ ଟେମ୍ପଲ୍। ତ ଦେଖନ୍, ଏଇଟା ଥିଲା, ଆମେ କାର୍ ପାର୍କିଂର ଲାଗି ପଲେଇ ଆସିଛୁଁ। ମୋର୍ ଦାଦା କାର୍ ପାର୍କ କରୁଥିଲେ, ତ ଏଇଟା ଆମେ ୱେଟ୍ କରିଥିନୁ। ପ୍ଲସ୍ ମୋର୍ ଦାଦା ବି ଏବେ ପଲେଇ ଆସିଲେନ। ତ ଭିଡିଓରେ ବନେଇ ରହନ୍, ମୁଇଁ ଆପଣମାନକେ ଦେଖାମି ଯେ ମା ମାଝି ଗୌରୀ ମାଙ୍କର ମନ୍ଦିର, ପ୍ଲସ୍ ସେମାନଙ୍କର କିଛିଟା ଜିନିଷ୍ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଦେଖନ୍, ତ ଏଇଟା ଥିଲା ରାୟଗଡ଼ାର ମୁଖ୍ୟ ଦେବୀ ନାଁରେ ବହୁତ ଫେମସ୍ ହେ ଆଉ ବହୁତ ପରିଚୟ ହେ। ଦେଖନ୍, ବହୁତ ହି ଫେମସ୍ ମନ୍ଦିର ହେ। ବହୁତ ଲୋକ୍ ଆଏସନ୍, ବହୁତ ଦୂରୁ ଦୂରୁ ଆଏସନ୍, ବହୁତ ରାଜ୍ୟରୁ ବହୁତ ଲୋକ୍ ଆଏସନ୍। ବହୁତ ମାନ୍ୟତା ଅଛେ ଇ ମନ୍ଦିରର। ଆଉ ଦେଖନ୍, କହେସନ୍ ଯେ ନନ୍ଦପୁରର ରାଜା, ମହାରାଜା ଯେନ୍ଟାକି ବିଶ୍ୱନାଥ ଦେବ ମା ମାଝି ଗୁରିଆଣୀ ମୂର୍ତ୍ତିକେ ଜୟପୁରନୁ ରାୟଗଡ଼ା ଆନିଥିଲେ ଆଉ ମନ୍ଦିରର ସ୍ଥାପନ 1528 ଖ୍ରୀଷ୍ଟାବ୍ଦନେ ହେଇଥିଲା। ମାଙ୍କର ପ୍ରତିଷ୍ଠା 34 ଶତାବ୍ଦୀନେ ହେଇଥିଲା। ମା ମାଝି ଗୌରୀଙ୍କର ଅଲଗା ନାଁ ଥିଲା ମା ମଝି ଗୌରିଆଣୀ। ମାଙ୍କ ନାଁ ମା ମଝି ଗୌରିଆଣୀ ହେଥିର୍ ଲାଗି ହେଲା, ରାଜାଙ୍କର ଶାସନ କାଲେ ରାଜାଙ୍କର ଯେନ୍ ବାସ ରହିଥିଲା, ସେ ତାଙ୍କର ସେ ମଝି ଘରେ ମା ପୂଜା ପାଉଥିଲେ। ଆଉ ରାଜା ରାୟଗଡ଼ାରେ ମଝି ଜାଗାରେ ଆନିକିନା ରଖିଥିଲେ, ତ ସେଥିର୍ ଲାଗି ହେଲା ମାଙ୍କର ନାଁ ମଝି ଗରିଆଣୀ। ରାଜାଙ୍କର ଶାସନ ସିନା ଚାଲିଗଲା, ବଟ୍ ସେ ଟାଇମ୍ନୁ ମା ଏବର୍ ତକ୍ ପୂଜା ପାଇ ଆସୁଛନ୍। ମାଙ୍କର ପୂଜା ରବିବାର ଆଉ ବୁଧବାର ଦିନ ବହୁତ ହେସି ଆଉ ବହୁତ ଲୋକ୍ ଆଏସନ୍, ବହୁତ ଦୂର ଦୂରରୁ ଆଏସନ୍, ରାଜ୍ୟର ବାହାରୁ ଆଏସନ୍, ମାନେ ରାଜ୍ୟରୁ ଆଏସନ୍, ଆନ୍ଧ୍ରାରୁ ଆଏସନ୍, ଛତିଶଗଡ଼ରୁ ଆଏସନ୍, ଆମର୍ ରାୟଗଡ଼ା ଡିଷ୍ଟ୍ରିକ୍ଟ ବହୁତ ଲୋକ୍ ଆଏସନ୍, ଆମର୍ ଓଡ଼ିଶାରୁ ବି ବହୁତ ଲୋକ୍ ଆଏସନ୍। ଆଉ ବହୁତ ମାନ୍ୟତା ଅଛେ ଆଉ ବିଶ୍ୱାସ ସବକର୍ ଯେ ମା ମାଝିଗୌରୀ ମାଙ୍କର କିଛି ଗୋଟେ ମାଗଲେ ବେଲେ ମନସ୍କାମନା ପୂରଣ ହେସି ବୋଲିକିନା। ଆଉ ସତେ ଏକା ମନସ୍କାମନା ପୂରଣ ହେସି। ଆଉ ଯେମାନେ ନିକେ ମନସ୍କାମନା କରିଥିସନ୍, ମାନସିକ କରିଥିସନ୍, ସେମାନେ ନିକେ ଇନ ବଳି ଦେସନ୍, ଯେନ୍ଟା କି ଯେନ୍ମାନେ ଯେତେ ଯେନ୍ଟା କହିଥିସନ୍ ସେଟା ଦେସନ୍, ଯେନ୍ଟା କି ଛେଳି ହଉ ବା କୁକୁଡ଼ା ହଉ, ଯେନ୍ଟା ବି ହଉ ଦେସନ୍। ଆଉ ଦେଖନ୍, ଇଟା ଥିଲା ପିପଲ ଗଛ, ଯେନ୍ଟା କି ଲୋକମାନେ ବିଶ୍ୱାସ କରସନ୍ ଆଉ କହେସନ୍ ବି ଯେ ଇନ ନେକେ ସିନ୍ଦୁର, ଚୁଡ଼ି, ଟିକା, ମାଙ୍କର ଯେତ୍କି ବି ସିଙ୍ଗାର ଥିସି ସେଟାକେ, ଆଉ ମାଙ୍କର ଯେନ୍ଟା ଲାଲଟା ଥିସି ଚାହେ ଯେନ୍ଟା ବି ହଉ, ସେଟାକେ ବାନ୍ଧଲେ ବେଲେ ନା ବହୁତ ଶୁଭ ବୋଲିକିନା କହେସନ୍। ଆଉ ଇନେ ଦେଖନ୍, ଅନେକ ପ୍ରକାରର ଜିନିଷ ମାନେ ଯେନ୍ଟା କି ମାଙ୍କୁ ଚଢ଼ାବାର୍ ଲାଗି ଶାଢ଼ୀ ହେଲା କି ତାବିଜ ହେଲା କି ବହୁତ୍ ଜିନିଷ୍, ଯେନ୍ଟା କି ମାଙ୍କର ମୂର୍ତ୍ତି ହେଲା କି ଫଟୋ ଫ୍ରେମ୍, ବହୁତ ସାରା ଜିନିଷ୍ ଇନ ବିକସନ୍ ଆଉ ବହୁତ ଆଭେଲେବଲ୍ ଅଛେ। ଆଉ ମିଠା ହେଲା, ପ୍ରସାଦ ହେଲା, ଦେଖନ୍, ଭେରାଇଟି ଭେରାଇଟି ଜିନିଷ ମାନେ, ପିଲା ଛୁଆ ମାନଙ୍କର ଖେଲନା ମାନେ ହେଲା, ବହୁତଟେ ସାରା ନିକେ ଇଟା ଇନ ବିକସନ୍। ଆଉ ଦେଖନ୍, ଇଟା ଜଷ୍ଟ ଫ୍ରଣ୍ଟରେ, ଯେନ୍ଟା କି ମାଝିଗୌରୀ ମନ୍ଦିରର ଜଷ୍ଟ ଫ୍ରଣ୍ଟରେ ଇ ବ୍ରିଜଟା ଅଛେ। ଆଉ ଇଟା କନେକ୍ଟ କରିସି ବିଶାଖାପଟନମ ଟୁ ରାୟପୁର। ତ ଯେନ୍ଟା କି ବହୁତ ହି ସୁନ୍ଦର ଦିଶୁଛେ। ଆଉ ଇତାର ବିଷୟ ଆପଣମାନକେ କିଛିଟା ଜିନିଷ୍ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି, ଚାଲନ୍। ଆଉ ବହୁତ ବ୍ୟୁଟିଫୁଲ ନେଚର ଅଛେ, ଦେଖନ୍। ଆଉ ମୁଇଁ ଆପଣମାନକେ ଦେଖାମି, ଦେଖନ୍, ଇଟା ଇଟା ହେଲା ନାଗାବଲୀ ନଦୀ, ଦକ୍ଷିଣ ଓଡ଼ିଶାନୁ ଆନ୍ଧ୍ରପ୍ରଦେଶକେ ଯାଏସି ଇ ନଦୀ। ଇ ନଦୀର ଦୁସରା ନାଁ ହେଲା ଲାଙ୍ଗୁଲ୍ୟ। କଳାହାଣ୍ଡି ଜିଲ୍ଲାନେ ଲାଖବାହାଲ ପର୍ବତନୁ 1300 ଫୁଟ ଉଚ୍ଚାନୁ ବାହାରିସି ଇ ନଦୀ। ଇ ନଦୀର ଲମ୍ବା ହେଲା 256 କିଲୋମିଟର ଆଉ ଓଡ଼ିଶାନେ 101 କିଲୋମିଟର ବୋହିସି। ଇ ବ୍ରିଜକେ ବ୍ରିଟିଶର୍ସ ମାନେ ଉପରେ ଗୁଟେ ରେଲୱେ ବ୍ରିଜ ବନାବାକେ ଚାହୁଁଥିଲେ। ବିଶାଖାପଟନମନୁ ରାୟପୁରକେ କନେକ୍ଟ କରବାର୍ ଥିଲା। ହେଲେ ନାଗାବଲୀ ନଦୀର ପାନି ଏତେ ସ୍ପିଡ ଥିଲା ଯେ ପିଲର ଉଠାବାର୍ ଲାଗି ଯେତେ ପଥର ରଖୁଥିଲେ ସେତେ ଭାଙ୍ଗି ଯାଉଥିଲା। ତାର୍ ପରେ ମନ୍ଦିରର ପୂଜାରୀକେ ସପନ ହେଲା ଯେ ଫାଷ୍ଟ ମା'ଙ୍କର ମନ୍ଦିର ବନାହ, ତାର୍ ପରେ ହି ବ୍ରିଜ ବନି ପାରବା। ତେବେ ମା'ଙ୍କର ମନ୍ଦିର ବନଲା ଆଉ ସେକେଣ୍ଡ ବ୍ରିଜ, ଆଉ ରାୟପୁରନୁ ବିଶାଖାପଟନମକେ କନେକ୍ଟ କରୁଛେ ଇ ବ୍ରିଜ। ତ ଦେଖନ୍ ଥିଲା, ଇଟା ହିଁ ଥିଲା ଆଜିର ସ୍ପେଶାଲ ଭିଡିଓ, ଯେନ୍ଟାକି ମାଝୀଗୌରୀ ମା'ଙ୍କର ରହସ୍ୟ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କଲି। ଆଉ ଇ ବ୍ରିଜର ସାଙ୍ଗେ ଦେଖନ୍, ଇ ବ୍ରିଜ ଆଉ ମା ମାଝୀଗୌରୀ ମା'ଙ୍କର କିଛି କନେକ୍ଟ ଥିଲା, ତ ସେ ବିଷୟରେ ମୁଇଁ ଆପଣମାନକେ ଜଣାଲି। ଆଉ ଭିଡିଓ ଯଦି କେନ୍ତା ଲାଗଲା ଆପଣମାନକୁ, ଭଲ୍ ଲାଗଲା ବୋଇଲେ ନିକେ like, subscribe, share and comment କରବାର୍ ନାଇଁ ଭୁଲବେ। ତ ଦେଖନ୍, ଆମର୍ ରାୟଗଡ଼ାରେ ଇ ମା ମାଝୀଗୌରୀ ମା'ଙ୍କର ଫ୍ରଣ୍ଟରେ ଏତେ ଭଲ୍ ଜାଗା ଅଛେ, ଆଉ ମା ମାଝୀଗୌରୀ ମା ବି ମନ୍ଦିର ବି ବହୁତ ସୁନ୍ଦର ହେଇଛେ। ତ ଆପଣମାନେ ଥରେ ଆସନ୍, ଭିଜିଟ କରନ୍, ବହୁତ ଭଲ୍ ଭଲ୍ ଜାଗାମାନେ ଅଛେ। ତ ବୁଲନ୍, ଏନ୍ଜୟ କରନ୍, ଆଉ ମା'ଙ୍କର ଦର୍ଶନ କରନ୍। ଆଉ ଏନ୍ତା ମୌକା ନାଇଁ ମିଲେ, ତ ଟାଇମ୍ ଥାଉ ଥାଉ ଆପଣମାନେ ବି ଏନ୍ଜୟ କରନ୍। ତ ଦେଖନ୍, ଇ ନଦୀର ବିଷୟ ମୁଇଁ ଆପଣମାନକେ ଜଣାଲି, ଯେନ୍ଟା କି ଆମର୍ ଓଡ଼ିଶାରୁ ଆନ୍ଧ୍ରାକେ ଯାଉଛେ। ତ ଯେନ୍ଟା କି ତାର୍ ଲମ୍ବାଇ ଥିଲା ଯେନ୍ଟା କି 256 କିଲୋମିଟର୍ସ। ଆଉ ଦେଖନ୍, ବହୁତ ଭଲ୍ ଲାଗୁଛେ। ଆଉ ବ୍ରିଜ ବି, ଯେନ୍ଟା ବ୍ରିଜ ବିଷୟରେ କହେଲି ଆପଣମାନକେ, ତ ଦେଖନ୍ କେତେ ମସ୍ତ ସିନେରୀ, ଟ୍ରେନଟେ ଯାଉଛେ, ଆଉ ଆମେ ତଲେ ଅଛୁଁ, ଆଉ ଇଟା ଫଟୋସ୍ ମାନେ କାଢୁଛୁଁ। ଦେଖ, ଆଉ ବହୁତ ଦିନ ପରେ ଇଟା ଆସିଛୁଁ ଆମେ। ଆଉ ଦେଖନ୍, ଇଟା ଥିଲା ନୂଆ ରୋଡ, ନୂଆ ବ୍ରିଜଟା ବନିଛେ, ଏବେ ଓପନିଂ ନି ହେବାର୍ ତାଲି, ବଟ୍ ଇତାର୍ ପାଖେ ଆଖେ ଇ ପୁରା ଇ ବ୍ରିଜ ଅଛେ, ବହୁତ ସୁନ୍ଦର ଲାଗୁଛେ। ଆଉ ଆମେ ବହୁତ ଦିନ ପରେ ଆସ୍ନୁ। ତ ଦେଖନ୍, ମୁଇଁ, ମୋର୍ ଦାଦା, ଭାଉଜ ଆଉ ମୋର୍ ମାମୁର୍ ପୁଅ କିନା କିନା ଆସିଛୁଁ, ଆଉ ବହୁତ ଭଲ୍ ଲାଗୁଛେ। ମତେ ତ ଇ ଜାଗା ଏତେ ଭଲ୍ ଲାଗଲା ଯେ ଇନୁ ଯିବାକେ ଇଚ୍ଛା ହିଁ ନାଇଁ ଲାଗୁଥାଇ। ଆଉ ଏତେ ସୁନ୍ଦର ସିନେରୀ ଥିଲା, ଏତେ ଭଲ୍ ଲାଗୁଥିଲା। ଆଉ ଯେନ୍ ମାନେ ବି ମା ମାଝୀଗୌରୀ ମନ୍ଦିର ଆସିଥିଲେ, ଯେନ୍ ମାନେ ଛେଳି କାଟୁଥିଲେ, ସେମାନେ ଇନ ରାନ୍ଧି ଖାଉଥିଲେ। ଆଉ ଦେଖନ୍, ପୂଜା ପାଠ କରିକିନା ଇନକେ ଆସିକିନା ରାନ୍ଧି ଖାଉଥିଲେ। ଆଉ ବହୁତ ଭିଡ଼ ଥିଲା ଆଜି, ମନ୍ଦିରଟା ବି ବହୁତ ଭିଡ଼ ଥିଲା, ଯେହେତୁ ଆଜି ବୁଧବାର ଥିଲା। ଆଉ ଆପଣମାନକେ ଦେଖଉଛେଁ, ଦେଖନ୍, ଇଟା ଥିଲା ରାୟଗଡ଼ାର ରଥ, ଯେନ୍ଟା କି ପ୍ରଭୁ ଶ୍ରୀ ଜଗନ୍ନାଥଙ୍କର ରଥ। ଆଉ ଦେଖନ୍, ଇଟା ଆମର୍ ରାୟଗଡ଼ାର ଭ୍ୟୁ ହେ, ଇଭିନିଂ ଟାଇମର ଭ୍ୟୁ ହେ। ତ ଆମେ ଆଜି ମନ୍ଦିରର ଦର୍ଶନ କନୁ, ପ୍ଲସ୍ ବ୍ରିଜ ଯାଇଥିନୁ ବୁଲି, ଆଉ ନଦୀର ଦର୍ଶନ କନୁ। ବହୁତ ଭଲ୍ ଲାଗଲା, ବହୁତ ମାନେ ଦେଖି ଦୁଖା କରି ଆସ୍ନୁ। ଇଟା ଏତେ ହି ଭିଡିଓ।